ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ଭଦ୍ରା ଦାସ ଆପଣମାନକେ ସ୍ୱାଗତ କରୁଛେଁ ଆମର ଗୋଟେ ନ୍ୟୁ ବ୍ଲଗ୍ ଭିଡ଼ିଓରେ। ତ ଫ୍ରେଣ୍ଡସ୍, ଆମେ ଆଜି ଯିମୁ ବୁଢ଼ୀମୁଣ୍ଡା ରଥଯାତ୍ରା ଦେଖି। ତ ଆପଣମାନେ ଜାଣିଛନ୍ କି ନାଇଁ ଜାଣି ତ ମୁଇଁ କହି ନାଇଁ ପାରେ, ବଟ୍ ମୁଇଁ ଏଇଟା ଫାର୍ଷ୍ଟ ଟାଇମ୍ ଯିବି। କାଣା କି ଲୋକ୍ କହିସନ୍ କି ବୁଢ଼ୀମୁଣ୍ଡା ରଥଯାତ୍ରା ଯେନ୍ ହେସି, ମାନେ ସାରା ବିଶ୍ୱରେ ସବୁ ଜାଗାରେ ରଥଯାତ୍ରା ସରି ସାରିଲା ପରେ ତାର ଆର ଦିନ ବୁଢ଼ୀମୁଣ୍ଡାରେ ରଥ ଘିଚା ଯାଏସି। ଆଉ କାଣା କି ସେନ ବହୁତ ମାତ୍ରାରେ ଭିଡ଼ ହେସି। ଆର୍ ଲୋକ୍ କହିସନ୍ କି ମଦ ମାଂସର ଆସର ବୋଲିକିନା, ମାନେ ମଦ ମାଂସ ଲୋକ୍ ଖେଇକିନା ରଥ ଘିଚସନ୍ ପରେ। ଆଉ ସେନ ଲୋକ୍ କହୁଛନ୍ କି ମୁଇଁ ଯେନ୍ ବୁଝବାରୁ ରାମ ରଥ ଘିଚସନ୍ ବୋଲିକିନା। ପ୍ରକୃତରେ ସେ ଲଗେ ରାମ ରଥ ଘିଚା ହଉଛେ କି ଲୋକ୍ ମାନେ ବେକାରରେ କହୁଛନ୍ କି ଜଗନ୍ନାଥ ଭଗବାନର ରଥ ଘିଚା ଯାଉଛେ କି ମଦ ମାଂସର ନାଁ ଯେନ୍ କହିକିନା ଏରିଆକେ ମାନେ ବଦନାମ ଗୁଟେ ଯେନ୍ତା କରାଯାଏସି ସେନ୍ତା କହୁଛନ୍। ତ ମୁଇଁ ଆପଣମାନକେ ସେନ ଆଜି ଯାଇକିନା ପୁରା ପ୍ରୁଫର ସହିତ ଫୁଲ୍ ଭିଡ଼ିଓ ଦେଖାବି। ତ ଚାଲନ୍, ଇନ ଆମେ ରେଡ଼ି ହେଇକିନା ବାହାରି ଯିମା, ସେନ ଗଲା ପରେ ଆପଣମାନ ସାଙ୍ଗେ ଦେଖା ହେବା। ହ୍ୟାଲୋ ଗାଇଜ୍, ଆଉ କେନ୍ତା? ଆଶା କରୁଛେଁ ସମସ୍ତେ ଭଲରେ ଥିବା। ରଥଯାତ୍ରା ଦେଖିଲେ ତ, ବାକି ସବୁ ଦେଖିଥିବେ। ତ ମୁଇଁ ଗୁଟେ ଆଜି ଆପଣମାନକେ ମାନେ ନୂଆ ରଥଯାତ୍ରାଟେ ଦେଖାବି। ତ ଯେନ୍ମାନେ ଦେଖିଛନ୍, ଦେଖିଛନ୍, ତ ମୁଇଁ ଆଉ ଗୁଟେ ନୂଆ ରଥଯାତ୍ରା ଦେଖାବି, ଯେନ୍ଟା କି ବୁଢ଼ୀମୁଡ଼ା, ଆମର ମାନେ ଧର୍ମଗଡ଼ ଏରିଆରେ ଯାଏସି, କଳାହାଣ୍ଡିରେ ବୁଢ଼ୀମୁଡ଼ା। ଏନ୍ତା ଭିଡ଼ ହଉଛନ୍ ରଥଯାତ୍ରା, ଆଉ କାଣା କହିବି। ଏତ୍କିରୁ ଆମ ଗାଡ଼ି ମାନେ ନେଇ ଯିବାର। ଇଆଡ଼େ ଦେଖିପାରୁଥିବେ ଯେନ୍ ହିସାବରେ ଲୋକ୍, ଇଆଡ଼େ ଗାଡ଼ି ପୁରା ଜାମ୍ ହେଇଗଲା ନା, ଇଆଡ଼େ ଦେଖିପାରୁଥିବେ। ତ ଫିଲହାଲ ଆମର ବାଇକ୍ ବି ଆମେ ତଲେ କେନାଲ ଉତରିକିନା ନେବାକେ ପଡ଼ଲା। ତ ଚାଲନ୍, ଆଗେ ଇ ଭିଡ଼ରୁ ପାର ହେଇକିନା ଇ ରଥଯାତ୍ରା କେନ୍ତା ହଉଛେ ମୁଇଁ ଆପଣମାନକେ ଦେଖଉଛେଁ। ଚଲୋ ଗୁଡୁ। ଏତେ ଭିଡ଼ ଦେଖୁଛନ୍ ତ ଗାଇସ୍, ଏତେ ଭିଡ଼ରେ ଆଉ କାଣା କହିବେ। ଏରିଆ ମାନେ ଗାଡ଼ି ପୁରା ପେକ୍ ହେଇଗଲା ନା, ଏଟା ଜାମ୍ ହେଇଗଲା ନା ରାସ୍ତା ପୁରା। ତ ଫିଲହାଲ ଆଉ କାଣା କର୍ମା, ହେଥିର୍ କାଜେ ଆମେ ଭାବନୁ ତଲେ ଗାଡ଼ି ରଖିଦେଇକିନା ଚାଲିକିନା ଯିବାଟା ବେଟର ବୋଲିକିନା। ଚଲୋ, ଇ ସରଲୁଛି ହୋ। ତ ଚଲୋ ନା, ଆଗେ ଯିମା। ହ୍ୟାଲୋ ତ ଗୁଡୁ। ତ ଗାଇସ୍, ଦେଖୁଛନ୍ ତ, ମାନେ ଚାଲବାକେ ରାସ୍ତା ନାଇଁ, ଯେନ୍ ହିସାବରେ ଭିଡ଼। ତ ଇଟା ମୁଇଁ ଫାର୍ଷ୍ଟ ଟାଇମ୍ ଏମିତି ଆଇଛେଁ ବଲନୁ, ବାକି ଗାଡ଼ି ମଟର କଥା ଆଉ କାଣା କହିବି, ମାନେ ଚାଲବାକେ ରାସ୍ତା ନାଇଁ। ବୁଆ ରହ ବୁଆ। ଏନ୍ତା କିଛି ହାଲତ ହେଇଯାଇଛେ ଏରିଆ, ବାକି ଉପରକେ ଚଢ଼ବାକେ ପଡ଼ବା, ଲୋକ୍ ଚଢ଼ୁଛନ୍ ପୁରା ଟପ୍‌କେ। ତ ଚାଲନ୍। ତମେ ଯେନ୍ତା ଚାହ। ମୁଇଁ ବି ଭାବି ନି ପାରବା। ଆରେ, ଦେଖ ଏଇଟା ସପୁରୀ ପଣସ। ପକୋଡ଼ା, ପକୋଡ଼ା ତ ଖାଲି ବାସନା ହିଁ ବାଟେ। ଆରେ। ଚିକେନ ପକୋଡ଼ା ଏଇଟା। ଆର୍ କେନ୍ ବାଟେ ଅଛେ? ଏ ଗୁଡୁ। କେନ୍ ଆଡ଼େ ଯିବା? ଉପର ଆଡ଼େ ଯିବାଟା କାଏଁ ଯେ? ହାଁ? ଉପରେ ଅଛି ଥିବା ନା, ଉପରକେ ଯିମା। क्या बात है रे, ରଥଯାତ୍ରା ଏଇଟା ସିନା। ହଁ, ଉପରକେ ଚଢ଼ମା ଯେ। ନେଟୱାର୍କ ନାଇଁ ହେଲେ ପ୍ରୋବ୍ଲେମ୍ ନାଇଁ। ଯାତ୍ରା ଦେଖି। ଚାଲ ବହେନ, ଚାଲ, ଆମର ଦୁଇ ନମ୍ବର। ହ୍ୟାଲୋ ଗାଇସ୍, ଏଟା ହଉଛେ ବୁଢ଼ୀମୁଣ୍ଡା ରଥଯାତ୍ରା। ଇଟା ଆମର କଥା ହେ। Hello, hello. ଏତେ ଭିଡ଼ ଭରତ, ମାନେ ମରିଯିବା ଆଡ଼େ। ହଁ? ଇଆଡ଼େ ବି ରାସ୍ତା ଅଛି। କିଧର ମୁଖେ? ହଁ? ଏନ୍ତା ଯିମୁ ତ? ଏଟା ମନ୍ଦିର କେଁ ଯେ ହେଟା? ଏନ୍ତା କିନ୍ଦ୍ରି ଦମା ହେଲା। ତ ସୋ ଗାଇଜ୍, ଭିଡ଼ ତ ନାଇଁ କହନା। ବୁଢ଼ୀମୁଣ୍ଡା ଆସିକିନା ଦିଲ୍ ଗାର୍ଡେନ ଗାର୍ଡେନ ହେଇଗଲା ପୁରା। ଏତେ ଭିଡ଼ ନାଇଁ କହ, ଯେନ୍ ଆଡ଼େ ଦେଖବ ଦୁକାନ ବଜାରର ପୁରା ମାହୋଲ, ଆଉ ଖାଲି ଲୋକର ମାହୋଲ। ବଢ଼ିଆ ଲାଗୁଛେ। ଭରତ। ଆଜ୍ଞା। ଦେଖୁଛ? ଆରେ, ଷ୍ଟଲର ତ ଅଭାବ ନି, ବାକି କଥା ଛାଡ଼। ରାଧା କୃଷ୍ଣ ଗୁପଚୁପ ଷ୍ଟଲ ଦେଖିକିନା ପାଗଲ ହେଇଯିବ, ଆର୍ ବାକି କଥା ଛାଡ଼। ରାଧାକୃଷ୍ଣ ଗୁପଚୁପ, ଶିବଶଙ୍କର ଆଇସ୍କ୍ରିମ୍। ଇ ଆମର ଗାଁଟା ଆମେ ଢୁକନା। ଆଗେ ଆଗେ ପଲେଇ ଆଇଛ, ଫୋନ ନାଇଁ, ଫାନ୍ ନାଇଁ, ଆଡ଼େ ପୁଆ। ଆଉ କାଣା? ଆଗେ ଆଗେ ପଲେଇଲ, ଫୋନ ନାଇଁ, ଫାନ୍ ନାଇଁ, କିଛି ନାଇଁ। ଫୋନ କରବା କଥା ନା। ଆଉ ଭଲ୍ ତ? ତ ଆମେ ଘୁମା ଫୁମା ଟିକେ ଚାଲିଛୁ, ତ ଭିଡିଓ ଯିବା ଆଉ। ହଁ? ବହୁତ ବଢ଼ିଆ। ଆଉ ରେଡି ତ? ଚଲୋ, ହଁ, ଏକଦମ ବଢ଼ିଆ, ପୁରା, ହଁ, ପୁରା। ଗୁଡୁ। ତାସପତି। ହଁ, ଆମେ ଛତିଶଗଡ଼ର ଲୋକେ। ଚାଲ, ଭଲ କଥା, ହେନ୍ତା ହେଲେ ଆଉ। ସୋ ଗାଇସ୍, ଦେଖିଲେ ତ ଏନ୍ତା ଭିଡ଼ ହଉଛେ ଯାହା କହ, ଆଉ କାଣା ହାଲ ଚାଲ, ଭଲ? ବହୁତ ବଢ଼ିଆ। ଆହୁରି ବୁଢ଼ୀମୁଣ୍ଡା ତ ବହୁତ ପୁରା ଭିଡ଼ ଅଛି। ଏଇଟା ତ ମୁଇଁ ଫାର୍ଷ୍ଟ ଟାଇମ୍ ଆଇଲି, ତମେ ଆଗରୁ ଆଇଥିଲ କି? ମୁଇଁ ଆଗରୁ ଆଇଥିଲି, ଆଉ ବହୁତ ବହୁତ ବାକି ପୁରା ଭିଡ଼, ବହୁତ ଭିଡ଼ ଅଛି କି କେନ୍ତା? ନାଇଁ, ଏଇଟା ହେଲେ ବି ଟିକେ କମ୍ ଦେଖା ଯାଉଛି। ଆଉ ବହୁତ ଭିଡ଼। ଆଉ ବହୁତ ଭିଡ଼ ଅଛି। ଚାଲ, ଠିକ ଅଛି, ଧନ୍ୟବାଦ। ଆଉ ଭଲ ଲାଗୁଛେ ତ ଏରିଆ? ଭଲ ଲାଗୁଛେ। ତମକୁ କେନ୍ତା ଲାଗୁଛେ? ବାକି ଖୁବ୍ ଭିଡ଼ ହେ ବୁଆ, ଦେଖି ମୋକେ ତ ଅଣନିଶ୍ୱାସୀ ହେଇଯାଉଛେ ମୁଇଁ। କେନ୍ତା? ବିଶ୍ୱାସ। ଆରାମ ସେ, କେୟାରଫୁଲି। ହଁ, thank you, thank you, thank you. So guys, ଦେଖୁଛନ୍, ଗାଇସ୍, ଏନେ ଯିମୁ କେ? ଲୋକ୍ ଭିଡ଼ ରେ ସର୍ଟକଟ୍ ମାରମା ବୋଲନ୍, ତ ଚାଲନ୍। ତ ଫ୍ରେଣ୍ଡସ୍, ଆଉ କାଣା କି, ଆଉ ଭିଡ଼ରେ ଯାଇ ନାଇଁ ପାରୁଁ, ସର୍ଟକଟ୍ ଟିକେ ଦେଖୁଁ, ଯେନ ସର୍ଟକଟ୍ ହେବା ସେନ ଆମେ ଟିକେ ମନ୍ଦିରକେ ବି ହଉ କିମ୍ବା ପାହାଡ଼ ଉପରକେ ବି ଚଘବାର ସୁବିଧା ଟିକେ କର୍ମା। ବାକି ଲୋକର ମାହୋଲ ତ ନାଇଁ କହନା, ଫାର୍ଷ୍ଟ ଟାଇମ୍ ମୋର୍ ଲାଗି ନି ଇଟା, ତ ଭିଡ଼ରେ ଆଉ କାଣା କୁହାଯିବା। ତ ଚାଲନ୍, ମୁଇଁ ମନ୍ଦିର ଟିକେ ଦେଖଉଛେଁ, ଆଉ ସେ ରଥ ଘିଚୁଛନ୍ କି କେନ୍ତା ଯେ ବୋଧେ ରଥକେ ତ ନାଇଁ ଦେଖବାର୍ ତ ବଲନ୍। ଚલો, ପାଖେ ଯାଇକିନା ଫେର୍ ମିଲତେ। ତ ଫ୍ରେଣ୍ଡସ୍, ସର୍ଟକଟ୍ ମାରିକିନା ବି ଆମେ ପଲେଇ ଆନୁ ରଥ ପାଖେ। ତ ଚଲନ୍, ମୁଇଁ ଆପଣମାନକେ ରଥ ଦେଖଉଛେଁ। ତ କେନ୍ତା ଅଛେ ଏରିଆ ଆଉ ମାହୋଲ କେନ୍ତା ଅଛେ ଆଉ ନାଇଁ କହେନା। ତ ଦେଖି ପାରୁଥିବେ, ଏଇଟା ଏରିଆ ପୁରା ରଥର ରେଡି ଅଛେ। ତ ଆମେ ଇଆଡ଼େ ପାହାଡ଼ ଅଛେ, ପାହାଡ଼କେ ବି ଚଘମା। ତ ଚଲନ୍। ତ ଫ୍ରେଣ୍ଡସ୍, ଆଉ କାଣା କହେବି, ଏରିଆ ମସ୍ତ ଲାଗୁଛେ ପୁରା। ମାନେ ଲୋକର ପୁରା ଏତେ ଭିଡ଼, ଏତେ ମାହୋଲ ଆଉ ନାଇଁ କହନା, ଆଉ ନେଚୁରାଲ ବ୍ୟୁଟି ବି ଅଛେ ମସ୍ତ ପୁରା। ତ ଫିଲହାଲ ମୁଇଁ ପାଖେ ଯାଇକିନା ଆପଣମାନକେ ପୁରା ଏରିଆ ଦେଖାବି। ତ କାଣା କରେ, ବର୍ଷା ବି ନାଇଁ ହେବାର, ମସ୍ତ ଅଛେ। ବର୍ଷା ହେଇଥିଲେ ଟିକେ ମାହୋଲ ଖରାପ ବି ହେଇଥିତା। ତ ଦେଖି ପାରୁଥିବେ, ଇ ହିସାବରେ ଲୋକ ଭିଡ଼ ଯେନ୍ତା ଯେ ନାଇଁ କହନା, ଉପରକେ ଏବେ ଚଢ଼ି ଚଢ଼ି ଆସୁଛନ୍। ଇଟା ମାନେ ଉପରୁ ତଲକେ ବୋଧେ ରଥ ଯିବା, ମୁଇଁ ବି ତ ନାଇଁ ଜାନବାର, ପରେ ପଚାରଲା ପରେ ଜଣା ପଡ଼ବା। ତ ଦେଖି ପାରୁଥିବେ କେତେ ଭିଡ଼, ଆଉ ଦୁକାନ ବଜାର ଆପଣ ଦେଖନ୍, ମାନେ ଏଡ଼େ ବଡ଼ ଜଙ୍ଗଲ ଭିତରେ ପାଖାପାଖି ଗାଁ ବି ନାଇଁ ନା, ଇ ହିସାବରେ ଭିଡ଼ ଯେ ଆଉ ନାଇଁ କହନା। ତ ଦେଖି ପାରୁଥିବେ, ଇଟା ହେଲା ସେ ମନ୍ଦିର, ଜଗନ୍ନାଥ ମନ୍ଦିର କି ଆମର ରାମ ଲକ୍ଷ୍ମଣ ସୀତା ଭଗବାନ ମନ୍ଦିର। ତ ଭିତରକେ ଯାଇକିନା ମୁଇଁ ଆପଣମାନକେ ପୁରା ଟୋଟାଲ ଭିଡିଓ ଦେଖାବି। ତ ମାହୋଲ ଏନ୍ତା କିଛି ଅଛେ, ଆପଣମାନେ ଦେଖି ପାରୁଥିବେ, ରଥ ବି ପୁରା ରେଡି ଅଛେ। ତ ଲୋକ ସେନ ସେଲଫି ଫେଲଫି ନେବାରେ ବି ବ୍ୟସ୍ତ, ଫଟୋ ଫୁଟା ଉଠାବାରେ ବି ବ୍ୟସ୍ତ। ଆରେ ଏତେ ମାନେ ବ୍ଲଗର ଆଉ ମାନେ ଭିଡିଓ କଣ୍ଟେଣ୍ଟ କ୍ରିଏଟର ମାନେ ଆସିଛନ୍ ନାଇଁ କହନା। ତ ମନ୍ଦିର କଲର ଫଲର ବି ନାଇଁ ହେବା। ତ ଫିଲହାଲ ଦେଖି ପାରୁଥିବେ। ତ ଚଲନ୍ ଆମେ ମନ୍ଦିର ଭିତରକେ ଏଣ୍ଟ୍ରି କର୍ମା, କାଣା ସବୁ ଅଛେ ତ ମୁଇଁ ଆପଣମାନକେ ଦେଖଉଛେ। ତ ଫ୍ରେଣ୍ଡ, ଦେଖି ପାରୁଥିବେ ମନ୍ଦିର ବି କେନ୍ତା ଭିଡ଼ ଅଛେ, ଆମକେ ଲାଇନ ଲାଗବାକେ ପଡ଼ିଛେ, ଇଟା ଲାଇନ ଲାଗୁଛୁ ଏତ୍କି ଭିଡ଼। ତ ଫାଇନାଲି ଏଣ୍ଟ୍ରି କରିଦେନୁ। ଆପଣମାନେ ଦେଖନ୍ ପୁରା ଲାଇଭ୍ ଭିଜୁଆଲ, ଯେନ୍ଟା କି ଜଗନ୍ନାଥ, ବଳଭଦ୍ର, ସୁଭଦ୍ରା ଅଛନ୍। ଆର୍ ପଛଆଡ଼େ ଆପଣ ଦେଖି ପାରୁଥିବେ ତିନିଟା ମୂର୍ତ୍ତି ବୋଲେ ଯେନ୍ ଷ୍ଟାଚୁ ଅଛେ, ସେଟା ରାମ, ଲକ୍ଷ୍ମଣ ଆଉ ସୀତା ପରେ। ତ ମୁଇଁ ଖାଲି ପଚରାଲା ପରେ କହେନା ବୋଲନୁ, ମୁଇଁ ବି ତ ନାଇଁ ଜାନି। ଇଟା ଇନର୍ ପୂଜକ ଦେଖି ପାରୁଥିବେ, ଘଣ୍ଟି ଫଣ୍ଟି ତାଙ୍କର ଯାହା ଅଛେ ଢନ୍ ଢନେଇକିନା ସେ ତାଙ୍କର ପୂଜା ପାଠ କରୁଛନ୍। ତ ଫିଲହାଲ ଭଗବାନର ଦର୍ଶନ ବି ମୋର୍ ହେଇଗଲା, କାଏଁ ଯେ ଟିକେ ଭିଡ଼ ଥିଲେ ଆଉ ମୁଇଁ ଭିଡିଓ ନେବି ବୋଇଲି, ଦର୍ଶନ ବି ସରଲା। ତ ଦେଖି ପାରୁଥିବେ, ଆମକୁ ବାକି ରହେଲା ଏବେ କାଣା କି ରଥରେ କିନ୍ ଭଗବାନକେ ଇନ ଚଢ଼ାଯିବା। ତ ସେତ୍କି ପତେ ମୁଇଁ ଆପଣମାନଙ୍କୁ ପୁରା ଲାଷ୍ଟ ତକ୍ ଭିଡିଓ ଦେଖାବି, ଭିଡିଓରେ କଣ୍ଟିନ୍ୟୁ କରନ୍। ତ ଦେଖି ପାରୁଥିବେ ଏନ୍ତା କିଛି। ତ ତ ଆଉ ଥରେ ଆପଣଙ୍କୁ ଜୁମ୍ କରିକିନା ଦେଖୁଛନ୍, ଦେଖନ୍ତୁ ଏଇଟା ରାମ, ଲକ୍ଷ୍ମଣ, ସୀତା ଆକ୍ଚୁଆଲି। ଜୁମ୍ କରିକିନା ଆପଣ ଦେଖିପାରୁଥିବେ। ତ ଆଉ କାଣା କହୁତେ, ଭଗବାନକେ ଦେଖୁଛନ୍। ଆଉ ତ ଫିଲହାଲ ଆମେ ବାହାରି ଯିମା ବାହାରକେ, ଆର୍ ବାହାରର ଲୋକେସନ୍ ମୁଇଁ ଆପଣମାନକେ ପୁରା ଏରିଆ ଦେଖାବାକେ ଚେଷ୍ଟା କରବି। ତ ଫିଲହାଲ ଏନ୍ତା କିଛି ଲୋକ୍ ଜମିଗଲେ ନା ଇନ, ଦେଖିପାରୁଥିବେ ଯେନ୍ ମାତ୍ରାରେ ଲୋକ୍ ଜମିଛନ୍ ଆଉ କାଣା କହିବି, ଦେଖିପାରୁଥିବେ। ତ ଇନ ଏକା ବହୁତ ମାତ୍ରାରେ, କେଁ ଯେ କି ଇ ଯେନ୍ ରଥଯାତ୍ରାଟା ହଉଛେ ଆମର ଏଇ ବୁଢ଼ୀ ମୁଣ୍ଡାଟା ଯେନ୍ ଅଛି, ବୁଢ଼ୀ ମୁଣ୍ଡା ଯେନ୍ ଅଛି, ଏଇଟା ଓଡ଼ିଶାରେ ଯାଏସି, କିନ୍ତୁ ମନ୍ଦିରଟା ଯେନ୍ ଅଛି, ଆପଣମାନେ ଯେନ୍ ପାହାଡ଼ ମୁଇଁ ଆପଣମାନକେ ଦେଖାବି, ତ ସେଟା ହଉଛେ ଆମର ଛତିଶଗଡ଼ ଓଡ଼ିଶାର ବର୍ଡରରେ ଅଛେ। ତ ଛତିଶଗଡ଼ର ଲୋକ୍ ବି ଇନକେ ରଥଯାତ୍ରା ଦେଖବାର୍ ଲାଗିନି ଆଏସନ୍। କାଏଁ କାଜେ କି ହର୍ ଜାଗାରେ ରଥଯାତ୍ରା ସରି ଯାଇଥିସି, ତାର ଆର ଦିନ ବୁଢ଼ୀ ମୁଣ୍ଡାରେ ରଥଯାତ୍ରା ହେସି ବୋଲିକିନା ବହୁ ମାତ୍ରାରେ ଇନ ଲୋକ୍ ଭିଡ଼ ହେସନ୍। ତ ଦେଖିପାରୁଥିବେ ଭିଡ଼ର ମାହୋଲ କାଣା ସବୁ ଅଛେ। ତ ଏବେ ଫିଲହାଲ ଆମେ ଯିମା ପାହାଡ଼ ଉପରକେ, ପାହାଡ଼ ଉପରେ ଚଢ଼ିକିନା ମୁଇଁ ପାହାଡ଼ ଉପରେ ନଜାରା ମୁଇଁ ଆପଣମାନକେ ଦେଖାବି। ଦର୍ଶନ ବି ହେଇଗଲା ଭଲ ନ। ବାକି ରଥ ତ ନେଇ ଟାଣବାର୍, ତାର ପୂର୍ବରୁ ଆମେ କାଣା କରମା, ପାହାଡ଼ ଉପରେ ଟିକେ ଚଢ଼ମା। ପାହାଡ଼, ଏ ଯେ, ରାମ ମହାପ୍ରଭୁ କି ଜୟ। ଗୁଟେ ଥର ଜୟ ବୋଇଲି ନା ପ୍ରଭୁ ବୋଇଲା କି। ତ ଏଇଟା ଉପରକେ ଟିକେ ଚଢ଼ମା, ଆଉ ମୁଇଁ ଆପଣମାନକେ ଦେଖଉଛେ ଉପରେ କାଣା ପୋଜିସନ୍ ଅଛେ ଆର୍ କାଣା କାଣା ଅଛେ। ଗୁଡୁ, ଅଛ ତ? ଜୟ! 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 ହ୍ୟାଲୋ। ଏଟା ବୋଧେ ଏତ୍କି ଏକା ନା? ହେଁ? ଏତ୍କି ଏକା ନା କି ଉପରକେ ଯିମା? କାଣା ଚଘି ତ ଦେଖୁଁ। ତ ଗାଇଜ୍, ଆମେ ଯଦି ପାହାଡ଼ ଉପରୁ ତଲକେ ଦେଖମା ବେଲେ ନଜାରା ଏନ୍ତା କିଛି ଅଛେ ଯେନ୍ଟା କି ନେଚୁରାଲ ବ୍ୟୁଟି। ତ ଦେଖିପାରୁଥିବେ, ବାକି ବହୁତ ସୁନ୍ଦର ଜାଗା। ଯଦି ଆପଣମାନେ ଚାହିଁବେ ବୁଲି ଆସିପାରବେ, ବାକି ଥରେ ଭିଜିଟ୍ କରନ୍। ତ ଏବେ ଯେନ୍ ବାହୁଡ଼ା ହେବା, ବାହୁଡ଼ାରେ ଆପଣମାନେ ଆସନ୍। ବାହୁଡ଼ା ସବୁଆଡ଼େ ସରି ସାରିଲା ପରେ ତାର ଗୁଟେ ଦିନ ପରେ ଇନ ବି ବାହୁଡ଼ା ହେସି। ତ ଲୋକମାନେ ଦେଖିପାରୁଥିବେ ଯେତ୍କି ଯିଏ ହେଲା ଫଟୋ ଫଟୋ ଉଠଉଛନ୍, ସେଲଫି ଫେଲଫି ନଉଛନ୍, ସୁଟିଂ ଫୁଟିଂରେ ବ୍ୟସ୍ତ, ଯାର କାମରେ ସେ ବ୍ୟସ୍ତ ଅଛନ୍। ତ ମୁଇଁ ଆପଣମାନକେ ଦେଖାଲି। ତ ଫିଲହାଲ ଏବେ ଆମେ କାଣା କରମା ଫ୍ରେଣ୍ଡସ୍, ତଲକେ ଉତରି ଯିମା ନା, କେନ୍ କାଜେ କି ସେନ ରଥ ଟଣା ବି ଆରମ୍ଭ ହେଇଯାଇଥିବା ନା। ତ ସେନ ଗଲା ବେଲେ ମୁଇଁ ଆପଣମାନକେ ରଥ ଟାଣବାଟା ଦେଖଉଛେଁ। थांबा, थांबा। थांबा, थांबा। ତ ଗାଇସ୍, ଚକି ଦେନୁ ଉପରକେ ପଲେଇ ଆନୁ ବଲନୁ। ରଥ ତ ଘିଚା ଘିଚି ନାଇଁ ହେବାର୍ ତାଇ ବାଟେ। ବୁଝେ, ହେବା ନା ହୋ? ଦେଖିଦେମା ଟିକେ ଆଉ। ତ ଆପଣମାନେ ଦେଖିପାରୁଥିବେ, ରଥ ଟଣାବାଟା ଆରମ୍ଭ ନାଇଁ ହେବାର୍ ତା। ତ ପିଲା ସବୁ ବାକି ରେଡି ରୁଡା କରୁଛନ୍। ଏଟା ରେଡି ହେଇ ସାରିଲା ପରେ ଯେତେବେଲେ ଭକ୍ତମାନେ ସବୁ ହେଇକିନା ଏନା ଜମା ହେଇଗଲେ ନା, ତ ଦେଖିପାରୁଥିବେ ସେଫ୍ଟି ଲାଗିନି ବି ସବୁ ଅଛନ୍ ଭକ୍ତମାନେ। ତ ଫିଲହାଲ ତାର ଆଗରୁ ଆମେ ଟିକେ ଆଉ ଗୁଟେ ରାଉଣ୍ଡ ବୁଲିକିନା ପଲେଇ ଆମା, ଏରିଆ ମୁଇଁ ଆପଣମାନକେ ଆଉ ଥରେ ଦେଖାବି। ତ ଲୋକ୍ କେନ୍ତା ଭିଡ଼ ଅଛନ୍ ଇନ ବି ଆପଣମାନେ ଦେଖିପାରୁଥିବେ। କାଁ ପାଏନ୍ ପିଇମା କେଁ? ସବୁବେଲେ ଆମେ ଧରିକିନା ଆସି ପାନି, ବାକି ଏଥର ଧରିକିନା ନାଇଁ ଆସି। ହଁ? ବାପରେ। ଜୟ ଜଗନ୍ନାଥ। ତ ଗାଇସ୍, ମୁଇଁ ଇଟା ଦେଖିଲି ଇ ଜାଗାରେ ରଥଯାତ୍ରା ଯେ ଭାରି ଅଜୁବା ଅଜୁବା ମକେ ଲାଗଲା, ବିଶ୍ୱାସ କର। ତ ବାକି ଭିଡ଼ ତ ଯାହା ଅଛେ, ବାକି ଯେନ୍ଟା ପର୍ସନାଲ ଜିନିଷ ଅଛେ, ହେଟା ଥମ୍ବନେଲ୍ ଲଗେଇକିନା କହେବି, ଭଏସ ଓଭର କରବି। ସବୁ ତ ନାଇଁ କହି ହେ ବଲନୁ। ବାକି ଚାଲି ଚାଲି ବି ଗୋଡ଼ ହାତ ଦୁଖି ଗଲା ନାଇଁ, ଭିଡ଼ ଦେଖିକିନା ବି ଜୀବନ ପଲେଇ ଯିବାର ବେଲ୍ ନାଇଁ। ଦେଖୁଛନ୍ ତ, ଏନ୍ତା ବି ହେସି ରଥଯାତ୍ରା। ତ ଗାଇଜ ମାନେ, ଯେତ୍କି ଆସୁଛନ୍ ତାର ଦୁଇ ଗୁଣା ଦୁକାନ ବଜାର ଅଛେ। ଆବାଜ ବି ନାଇଁ ବାହାରବାର ନା, ବସିଗଲା ନା ଚାଲି ଚାଲି କରି ବୁଆ। ଆଉ କାଣା ହାଲଚାଲ? ଯେ ଯାତ୍ରା କେନ୍ତା ଚାଲିଛେ? ଭଲ୍ ଚାଲିଛେ ତ? ଏଟା ତମେ ବସେଇଛ କେଁ? ବେଲେ ପନସ ମଞ୍ଜି କେତେ କିଲୋ? କଡ଼ା ଧରବ ବେଲେ ସିନା ହେବା। ଆରେ 25, ଜାଦା ନଉଛ କି କମ୍ ନଉଛ? ହେ କେନ୍ତା ଏଟା ଠିକ୍ ଅଛ ତ? ସବୁ ଭାଗି ଯାଇଛ ଏଇଟା ବଲନୁ। ଆମେ ସୋର୍ ନାଇଁ ପାଇବାର୍ ନା, ଏଟା ସବ୍ ବୁଢ଼ୀ ମେଳା ସବ୍ ପଲେଇ ଯାଇଛ ବୁଆ। ବାକି ଲୋକ୍ ଯେତ୍କି ଅଛନ୍ ତାର ଦୁଇ ଗୁଣା ଦୁକାନ ବଜାର ହେ। ଏବାଟେ ପଁ ପାଁ ଅଁ ଆଁ କରୁଛେ, ହେ ଦେ, ଏବାଟେ ଚଣା ଲେମୁ ବିଚରା। ବାପରେ। ହରେ ହଡ଼ପ୍ପା ଦେଖ, ଏତେ ଭିଡ଼ ଗାଇସ୍। ଇ ଭିଡ଼ରେ ଆରେ ଆବାଜ ବି ନାଇଁ ବାହାରବାର, ଯେନ୍ଟା ଯଦି ଆବାଜ ନାଇଁ ହେଲା, ଭଏସ ଓଭର କରମା, ଆର୍ କିଛି ନାଇଁ। ତ ଫିଲହାଲ ଭିଡ଼ ଖାଲି ଦେଖନ୍। ତ ଗାଇସ୍, ଏତ୍କି ହିସାବରେ ପାନି ଫାନି ଖୋଜଲି, ନାଇଁ ମିଲଲା। ବାକି ଆମର ସୁନୀଲ ଭାଇ ଟିକେ ଦୟା କରୁଛନ୍। ଦୟା କରବ କି ଧର୍ମ ହେବା, ଆଡ଼େ ପେନ୍ ଫୁଟି ଦିଅ। ଏଟା ତ ଦିଅ ହୋ, ରଥଯାତ୍ରାରେ ପେନ୍ ଫୁଟି ଦିଅ। ପିଇ ଦେ, ହାତ ରନ୍ଧା କେ ସରି ଗଲା କଥା। ପୁରା ପିଓର ହେ। ବାକି ରଥଯାତ୍ରା ବାକି ଭଲ୍ ହଉଛେ, ବାକି ଦୁଇ ଚାରିଟା ଜିନିଷ ଗଲତ ଅଛେ। ହେଟା ଭିଡ଼ିଓ ନେ ଦେଖାବି ନା ମୁଇଁ, ହେଲା। ହେଟା ବି ସାମନା ବାଟେ, ଆଗ ବାଟେ ହେଇଛେ। ତ ଗାଇସ୍, ଚଲନ୍, ପାନି ଟିକେ ପିଇ ଦଉଁ। ତାପରେ फिर मिलते हैं ब्रेक के बाद। ତ ବର୍ତ୍ତମାନ ଗାଇସ୍ ଦେଖିପାରୁଥିବେ, ଆରମ୍ଭ ହେଇଗଲା। ବର୍ତ୍ତମାନ ଏଇଟା ଆପଣ ଯେନ୍ ଦେଖୁଛନ୍, ସୁଦର୍ଶନ ଭଗବାନକେ ଚଢ଼ା ହେଲା ନା। ତ ଭଗବାନ ମାନଙ୍କର ଏବେ ପହଣ୍ଡି ଚାଲବା। ଆପଣ ମାନେ ତ ଦେଖିଛନ୍ ପହଣ୍ଡି ଚାଲଛି, ତ ଦେଖିପାରୁଥିବେ ଏଇଟା ମନ୍ଦିରରୁ ପହଣ୍ଡି ଆରମ୍ଭ ହେଇଗଲା ନା। ତ ଏତେ ମାତ୍ରାରେ ଭକ୍ତଙ୍କର ଭିଡ଼ ଆଉ କାଣା କହିବି, ଯେନ୍ଟା କି ବୁଢ଼ୀମୁଡ଼ା ଫେମସ୍ ଫର୍ କାର୍ ଫେଷ୍ଟିଭାଲ। ତ ସୋ ଏନ୍ତା କିଛି ଫ୍ରେଣ୍ଡସ୍, ଆଉ ଦେଖିପାରୁଥିବେ। ତ ଫିଲହାଲ ବର୍ତ୍ତମାନ ଟାଇମ୍ ହେଇଗଲା 5, 5 ବଜାରେ ପହଣ୍ଡି ଷ୍ଟାର୍ଟ ହେଇଗଲା। ଏଇଟା ଆପଣମାନେ ଦେଖୁଛନ୍, ଯେନ୍ଟା କି ପୁରା ଭିଜୁଆଲ, ଲାଇଭ୍ ଭିଜୁଆଲ ମୁଇଁ ଆପଣମାନକେ ଦେଖଉଛେଁ। सुभद्रा माता की। ହଁ। ଜୟ ଜଗନ୍ନାଥ। ଭଗବାନ ବି ନି ବୋଲୁଛନ୍। ତ ଗାଇସ୍, ଦେଖଲେ ତ ବାକି ରଥଯାତ୍ରା ମଜା ହେଇଗଲା। ବାକି ନାଚି ନୁଚା ଦେଖେ ଧୁଆଁ ସୁଆଁ ଲାଗିଗଲା ବୁଆ। ନାଇଁ କହନା, ଏ ଲଗେ ତ ଖତରା ଜମୁଛେ ବି ବଲନୁ। ଆଉ ଗୁଟେ ଜିନିଷ କାଣା କି, ବାକି ରଥ ଦେଖୁଛନ୍ ତ, ରଥ ବି ଘିଚା ଆରମ୍ଭ ହେଇଗଲା। ଆଉ ଫିଲହାଲ ବେଶୀ ଟାଇମ୍ ତ ନାଇଁ ରହୁନା, କାଏଁ ଯେ ଆମକେ ଲେଟ୍ ବି ହେଇଯିବା। ତ ଯାହା ରଥ ମୁଇଁ ଆପଣମାନକେ ଦେଖାଲି ଇନୁ, କେନ୍ତା ବୁଢ଼ୀ ମୁଡ଼ା କେନ୍ତା ଆଡ଼େ? ବୁଢ଼ୀ ମୁଡ଼ା। ତ ଚାଲନ୍, ଇନୁ ଟିକେ ବାହାରୁ, ବାହାରଲା ପରେ ଆଉ କାଣା ହଉଛେ ମୁଇଁ ଆପଣମାନ ସାଙ୍ଗେ ସେୟାର କରୁଛେଁ। କେନ୍ ଆଡୁ ଯିବ? ତମେ ଦେଖି ହେଲ ଆର୍ କ୍ୟାମେରାରେ ନେଇ ଆସେ ନା ବୋଲଛ କି କେଁଟେ? ହଁ, ଭାଗି ଯାସି ନା ଖୁସ୍ ଖୁସ୍ ବୋଲଛ। ତ ଦେଖୁଛନ୍ ତ ଗାଇଜ୍, ଫ୍ରେଣ୍ଡ ହେଇକିନା ଖୁସ୍ କିନା ଲୁକି କିନା ପଲଉଛନ୍ ଯେ। କେନ୍ତା, ଭଲ ଲାଗଲା ତ? ଯେ ଘରକେ ଯିବ ନା? ହଁ? ବେଶୀ ଭିଡ଼ ହେ। ବହୁତ ଭିଡ଼ ହେ। ତ ଠିକ୍ ଅଛେ, ଏନ୍ତା ହେଲେ ମିଲମା ହେଲେ। ହଁ। ମାରମା। ତ ଗାଇଜ୍, ଦେଖିପାରଲେ ତ, ଦେଖାଲି ମୁଇଁ ଆପଣମାନକେ ବୁଢ଼ୀମୁଣ୍ଡା ରଥଯାତ୍ରା। ବାକି ଯାହା ଭିଡ଼ ନେଇ କହନା, ଚକା ତଲେ ଚାପେଇ ଦେଇକିନା ଏଇଟା ରଥ ସଙ୍ଗେ ଘିଚି ନେଇକିନା ମାନେ ମାରି ଦେବାର ବେଲ୍ ନେଇ, ଯେନ୍ ହିସାବରେ ନାଚୁଛନ୍ ସରିଗଲା କଥା। ଆଉ ଗୋଟେ ବଢ଼ିଆ ଜିନିଷଟେ ହେ ଗାଇଜ୍, ମୁଇଁ ଭିଡ଼ିଓରେ କହେମି ବଲନୁ ଭଏସ୍ ଓଭର କଲା ବେଲେ, ଫିଲହାଲ ଟାଇମ୍ ବି ତ ହେଇଗଲା ନା, ଆମେ ପଲାମା ନା। ବାକି ଚାଲ ଟିକେ ଗୋଟେ ମିନିଟ୍। ତ ଯେ, ହଁ, ଚାଲ, ଟିକେ କହେଲା ବେଲେ ଗାଇଜ୍, ଟିକେ ଟିକେ ସାଇଡ୍ କରୁଛନ୍ କାଁ କି ସବୁ ମାନେ ସାଇଡ୍ ସାଇଡ୍ ମାଗୁଛନ୍, ମାନେ ତ ଯିବାକେ ପଡ଼ବା। ତ ଆମର ଫିଲହାଲ ବାଇକ୍ ତ ଆମେ ବାହାରେ ରଖିଥିଲୁ, କାଁ କି ନାଇଁ ଆନି ପାରି। ତ ଫିଲହାଲ ଆମକେ ବି ଚାଲି କରି ଯିବାକେ ପଡୁଛେ ବ୍ରୋ। ଚାଲ। ତ ଆଉ କାଣା କର୍ମା ଗାଇଜ୍? ତ ଆଜିର ଭିଡ଼ିଓ ଏତ୍କି ଥିଲା। ଭିଡ଼ିଓ ଯଦି ଭଲ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ଟିକେ। ବାକି ଭାରି ପରିଶ୍ରମ ନେ ଭିଡ଼ିଓ ବନେଇଛେ ଫ୍ରେଣ୍ଡ। ତ ଚଲନି, ଭିଡ଼ିଓକେ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡ଼ିଓରେ ଦେଖା ହବା। तब तक bye bye friends, bye bye.